ଗୁଟେ ସିଙ୍ଗରକେ ଆମେ ମାରି ନଉଛୁଁ ଏନ୍ତି କରି କରି ଗୁଟେ। ଆରେ ତୋର୍ ପହେଲା ପ୍ୟାରକେ ମୁଇଁ ସିଦ୍ଧାନ୍ତ ପୁରୋହିତ ଭୁଲି ନାଇଁ ପାରେ, ତୁମର ପ୍ୟାର ଦେବାର୍‌କେ। ଜୁହାର, ସିଦ୍ଧାନ୍ତ ପୁରୋହିତ ଆପଣମାନକୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସିଦ୍ଧାନ୍ତ ପୁରୋହିତକେ, ଯେନ୍ଟାକି ଆମର ସେକେଣ୍ଡ ଚ୍ୟାନେଲ୍। ଆଉ ଆପଣମାନଙ୍କର ଭଲ୍ ପାଇବାର ଏତ୍କି ମିଲୁଛେ, ମୁଇଁ 2 ମାସ 3 ମାସ ପରେ ପରେ ଭିଡ଼ିଓ ଛାଡୁଛେ, କିନ୍ତୁ ଫେର୍ ବି ଆପଣମାନଙ୍କର ଇଣ୍ଟରେଷ୍ଟ ଅଛେ, ଭଲ୍ ପାଇବାର ଦଉଛନ୍, ଭ୍ୟୁ ଯାଉଛେ, ଜାନବାର ଚେଷ୍ଟା କରୁଛନ୍, ସେଥିର୍ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ। ଆଜି ଗୁଟେ ଟପିକ୍‌କେ ନେଇକରି ଆସିଛେଁ ଯେ ମୁଇଁ ବହୁତ ଜାଗାରେ ଶୁଣସିଁ, ମୋର୍ ଗୀତରେ ହେଲା କି କେନ୍ ଗୁଟେ ନୂଆ ସିଙ୍ଗରର ଗୀତରେ ହେଲା, ସେ ସିଙ୍ଗର ଗାଇଥିଲେ ଆର୍ ଭଲ୍ ଲାଗିଥିତା, ସେ ଗାଇଥିଲେ ଆର୍ ଭଲ୍ ଲାଗିଥିତା। ବୁଝୁନ୍ କଥାଟା, ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ। ଗୁଟେ ସିଙ୍ଗରକେ ଆମେ ମାରି ନଉଛୁଁ ଏନ୍ତି କରି କରି, ଗୁଟେ ନୂଆ ସିଙ୍ଗରକେ, ଗୁଟେ ଏମର୍ଜିଂ ଟ୍ୟାଲେଣ୍ଟକେ, ଯେ ବାହାରବାର୍ ଲାଗି କିଛି ନିଜର୍ ନାଁ, ନିଜର୍ ପରିଚୟ ସୃଷ୍ଟି କରବାର୍ ଲାଗି ଚାହୁଁଛେ, ତାହାକେ ଆମେ ତାର୍ ମୃତ୍ୟୁ କରି ନଉଛୁଁ। ହେନ୍ତା କଥାମାନେ କହି କହି ମେଣ୍ଟାଲି ପ୍ରେସର ପଡ଼ିଯାଉଛେ। କାଏଁଥିର୍ ଲାଗି? ସଭେ ଅରିଜିତ୍ ସିଂ ହେଇ ନା ପାରନ୍, ସଭେ ଲେଜେଣ୍ଡ ଉମାକାନ୍ତ ବାରିକ୍ ହେଇ ନା ପାରନ୍, ସଭେ ମଣ୍ଟୁ ଛୁରିଆ ହେଇ ନା ପାରନ୍। ସେମାନେ ତାକର୍ ଗୁଟେ ଗୁଟେ ଜାଗା କଲେନ, ପ୍ଲେବ୍ୟାକ୍ ସିଙ୍ଗର, ମେନ୍ ସିଙ୍ଗର, KK ଯେନ୍ଟାକି ଖରାପ ହେଇଗଲେ, ସୋନୁ ନିଗମ, ଉଦିତ ନାରାୟଣ, ଅରିଜିତ୍ ସିଂ, ଆର୍ ବି ନେହା କକ୍କର, ସମକର୍ ଗୁଟେ ଗୁଟେ ଜୋନ୍ ଅଛେ, କିଏ କେନ୍ତା ଗୀତ୍ ଗାଇ ପାରବା, କିଏ କେତେ ଲେଭେଲର ଉପରକେ ଯାଇ ପାରବା। କିନ୍ତୁ ସେ ତାକର୍ ସାଙ୍ଗେ ଆମେ ଗୁଟେ ଛୋଟ୍ ଲେଭେଲର ସିଙ୍ଗର, ଦେଖୁନ୍, କଲାକାର ସବୁବେଲେ ସମାନ ହେ। ହଁ, ହୁଏତ ମହାପ୍ରଭୁ କାର୍ ଉପରେ ଟିକେ କଲା ଜହ ଦେଇଛେ, କାର୍ ଉପରେ କମ୍ ଦେଇଛେ, କିନ୍ତୁ ସବୁବେଲେ ରହେଲା ସିଙ୍ଗରର ପରିଶ୍ରମ। ସବୁବେଲେ ରିୟାଜ କରୁଛନ୍। ଯେନ୍ମାନେ ମାନେ ଆଜ୍ ଗୁଟେ ଗୁଟେ ଭଲ୍ ପୋଜିସନରେ ଅଛନ୍, ସେମାନେ ବହୁତ ଷ୍ଟ୍ରଗଲ୍ କରିଛନ୍। ଉମାକାନ୍ତ ବାରିକ୍ କାକା ଯେନ୍ଟା କହେସନ୍, ସେ କ୍ୟାସେଟ୍ କୁଲଚି କୁଲଚା କରି, ଉଖରେ ଉଖରା କରି ସେ କଲେକ୍ସନ୍ କରିଥିଲେ ଆର୍ କ୍ୟାସେଟ୍ ବନେଇଥିଲେ ତାକର୍ ଭାଇ ଭକ୍ତ ପ୍ରସାଦ ବାରିକ୍ ସାଙ୍ଗେ। ହେନ୍ତା ବହୁତ ସିଙ୍ଗରମାନେ ଷ୍ଟ୍ରଗଲ୍ କରିଛନ୍, ତାପରେ ଯାଇକି ପୋଜିସନରେ ଅଛନ୍। ନୋ ଡାଉଟ୍, ସେମାନେ ବହୁତ ବଢ଼ିଆ, ମହାପ୍ରଭୁଙ୍କର ଆଶୀର୍ବାଦ ଅଛେ, ପରିଶ୍ରମ ବି ଅଛେ। କିନ୍ତୁ ସେମାନଙ୍କର ସେ ଆମେ ଯଦି କମ୍ପେୟାର କର୍ମା, ସେ ଯଦି ଇଟା ଗାଇଥିତେ ବେଲେ ଏନ୍ତା ହେଇଥିତା, ସେ ଇଟା ଗାଇଥିଲେ ଭଲ୍ ଲାଗିଥିତା ବୋଲି ଆମେ ସେ ନୂଆ ସିଙ୍ଗରର ଟ୍ୟାଲେଣ୍ଟକେ ଆମେ ମାରି ଦଉଛୁଁ। ହଁ, ଆର୍ ଗୁଟେ କଥା, ସେ ସିଙ୍ଗରମାନେ ତ ସବୁବେଲେ ନାଇଁ ରହନ୍ ଇ ଦୁନିଆରେ। ଯେତେବେଲେ ହଉ ଜନ୍ମ ଯଦି ଅଛେ, ମୃତ୍ୟୁ ବି ଅଛେ। ବେଲେ ସେ ସିଙ୍ଗରମାନେ କାର୍ ଦେହ ପାହା ଖରାପ ହେଲା କି ମାନେ କିଛି ଗୁଟେ ଅସୁବିଧାଟେ ହେଲା, ସେ ସମୟରେ ସେମାନେ ଅସୁବିଧାରେ ପଡ଼ଲେ, ତାପରେ ଆର୍ ସିଙ୍ଗରମାନେ ଆର୍ ନାଇଁ ବାହାରନ୍ କେଁ? ସେମାନେ ଯେତେବେଲେ ଅସୁବିଧାରେ ପଡ଼ବେ, ସେତେବେଲେ କାଣା ଶୂନ୍ୟସ୍ଥାନ ପୁରା ହେଇଯିବା କେଁ? ଶୂନ୍ୟସ୍ଥାନ ରହେବା କେଁ? ସେ ସମୟରେ ଫେର୍ ଗୁଟେ ତ ସିଙ୍ଗର, ନୂଆ ସିଙ୍ଗରଟେ ବାହାରିଥିବା। ହେନ୍ତା ଆପଣମାନଙ୍କୁ ମୋର୍ ରିକ୍ୱେଷ୍ଟ ହେ, ଯେନ୍ ସିଙ୍ଗରର ଗୀତ୍ ଶୁନୁଛନ୍, ତୋର୍ ଇଟା ଭୁଲ୍ ହେଲା ବୋ, ଟିକେ ଇଟାକେ ସୁଧ୍ରା ପାଲକେ ବଲବେ, ପଜିଟିଭ୍ କନଷ୍ଟ୍ରକ୍ଟିଭ୍ ୱେରେ ନେବେ, କିନ୍ତୁ ଗୀତକେ ପୁରା ଟୋଟାଲ୍ ନାଇଁ ବାନି ନେବେ। ସେ ଗାଇଥିଲେ ଏନ୍ତା ଭଲ୍ ଲାଗିଥିତା, ସେ ଗାଇଥିଲେ ଏନ୍ତା ହେଇଥିତା, ହେନ୍ତା ନାଇଁ କହେବେ। ଗୁଟେ ସିଙ୍ଗରର ମାନେ ପରିଶ୍ରମଟେ, ସଭେ ସମାନ ପରିଶ୍ରମ କରସନ୍। ଆପଣଙ୍କୁ ମୁଇଁ କହି ନଉଛେଁ, ଯେନ୍ ଗୀତ ମିଲିୟନ୍ ଯାଉଛେ, ସେଟା ବି ହେତ୍କି ପରିଶ୍ରମ ହଉଛେ, ଯେନ୍ଟା 10,000ରେ ଲଟକି ଯାଉଛେ, ସେଟା ବି ହେତ୍କି ପରିଶ୍ରମ ହଉଛେ। ଗୁଟେ ଗୁଟେ ଲକ୍ ଏ, ତାର୍ ସାଙ୍ଗେ ମ୍ୟୁଜିକ୍ ଡାଇରେକ୍ଟରର ବି ପରିଶ୍ରମ ରହୁଛେ, ବିଭିନ୍ନ ଜିନିଷ୍ ମାନେ ରହୁଛେ। କିନ୍ତୁ ମୋର୍ ମେନ୍ ଟପିକ୍ ହେଲା, ଯଦି ସଭେ ନରେନ୍ଦ୍ର ମୋଦି ହେଇଯିବେ, ବେଲେ ତଲର୍ କର୍ମୀମାନେ କେନ୍ତା କରବେ? ଯଦି ସଭେ କ୍ଲାସ୍‌ର ଏକ ରୋଲ୍ ନମ୍ବର ହେବେ, ବେଲେ 9, 2, 3, 4, 5, 6, 7, 8, 9, 10 କିଏ ରହେବା? ମୋର୍ କଥାକେ ବୁଝୁନ୍। ସବୁବେଲେ ଆପଣମାନେ କଲାକାରକେ ସମ୍ମାନ ଦେବେ। ତୋର୍ ମ୍ୟୁଜିକ୍ ଡାଇରେକ୍ଟର ଟିକେ ଭଲ୍ ହେଇପାରିଥିତା, ତୋର୍ କଣ୍ଠ ଟିକେ ଆର୍ ଟିକେ ଭଲ୍ କର୍, ତୁଇ ଇମ୍ପ୍ରୁଭ୍ କର୍, ତୋର୍ ସ୍କେଲ୍ ଜ୍ଞାନ ଟିକେ ଶିଖ୍, ତୁଇ ମାନେ ଅଦା ଖା, ରିୟାଜ୍ କର୍, ଇ ଜିନିଷ୍ ମାନେ କହିପାରବେ। ଇ ଜାଗାନ ଲେହେର୍ ଦରକାର୍ ହେଇଥିତା, ଏନ୍ତା କହିପାରବେ। ନାଇଁ, ଆପଣ ସିଧା ସେ ଗୀତର୍‌କେ କାଟି ଦେଇକରି, ସେ ସିଙ୍ଗରକେ କାଟି ଦେଇକରି ଆପଣ ସେନ କମେଣ୍ଟ କରୁଛନ୍, ସେ ସିଙ୍ଗର ଗାଇଥିଲେ ଏନ୍ତା ହେଇଥିତା ବୋଲି। ମୁଇଁ କେନ୍ ପଏଣ୍ଟକେ କହୁଛେଁ, ଆପଣମାନେ ନିଶ୍ଚୟ କମେଣ୍ଟ କରବେ। ଆର୍ ଯେନ୍ ମାନେ ନୂଆ ସିଙ୍ଗର ଆନ୍, ସେମାନଙ୍କୁ ମୋର୍ ସପୋର୍ଟ ସବୁବେଲେ ରହେବା। କିନ୍ତୁ ହେ ଦର୍ଶକ ସମାଜ, ମୁଇଁ ବାରମ୍ବାର ଆପଣମାନଙ୍କୁ କହୁଛେଁ, ଗଲା ଭିଡ଼ିଓରେ ବି କହିଥିଲି, ମତେ ଟିକେ ହଇରାଣ ନାଇଁ କରବେ ବୋଲି। ମତେ ଫେର୍ ବାରମ୍ବାର ଆପଣମାନେ ଫୋନ୍ କରୁଛନ୍। ଦୟାକରି ମୋର୍ ବହୁତ କାମ୍ ରହିଛେ, ଆପଣମାନେ ଟିକେ ପ୍ଲିଜ୍ ମୋର୍ ରିକ୍ୱେଷ୍ଟ ଟିକେ ରଖବେ, ଫୋନ୍ ଫାନ୍ ନାଇଁ କରବେ। ଯାର୍ ଡାଉଟ୍ ଅଛେ, ଆପଣମାନେ ଏଇ ଭିଡ଼ିଓର ତଲେ କମେଣ୍ଟ କରୁନ୍, ସେଟାକେ ମୁଇଁ ପିକ୍ କରିମି, ଫେର୍ ଭିଡ଼ିଓ ବନେଇକରି ଆପଣମାନଙ୍କୁ ଦେମି। କେନ୍ତା ଲାଗଲା ଏଇ ଟପିକ୍, ନିଶ୍ଚୟ କମେଣ୍ଟ କରବେ, ଆର୍ ଯାର୍ ବି ଡାଉଟ୍ ଅଛେ କମେଣ୍ଟ କରୁନ୍। ଜୁହାର, ଜୟ ମା ସମଲେଇ, ଜୟ ଜୟ କୋଶଲ।